ସବୁନୁ ପହେଲା ଆପଣ ସମସ୍ତଙ୍କୁ ଗଣେଶ ଚତୁର୍ଥୀର ହାର୍ଦ୍ଦିକ ଅଭିନନ୍ଦନ। ଆଜି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରବାର୍‌କେ ଯାଉଛେଁ ଗଣେଶ ଚତୁର୍ଥୀ ସ୍ପେସିଆଲ ବହୁତ ସ୍ୱାଦିଷ୍ଟ ମୋଦକ, ଯେନ୍‌ଟା କି ଗଣେଶଙ୍କର ସବୁନୁ ପ୍ରିୟ ଆଏ। ଆଜି ଆମେ ବନାମା ମନ୍ଦିର ଷ୍ଟାଇଲ ମୋଦକ, କିନ୍ତୁ ବିନା ଚାସନୀ, ବିନା ମାୱାରେ, ଆଉ ସିମ୍ପଲ ସରଲ ଫଟାଫଟ ବାଲା ତରିକାରେ ବନାମି, ଯେନ୍‌ଟା ଦେଖିକରି କେହି ବି ଗଣେଶଙ୍କର ଇ ବେସନର ମୋଦକ ବନେଇ ପାରବେ। ମଖନ ମେତା ନରମ, ଯେତେବେଲେ ଆପଣ ଖାଇବେ ନା, ମୁହଁରେ ହିଁ ପିଘଲି ଯିବା। ଆଉ ହଁ ଫ୍ରେଣ୍ଡସ୍, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବେ। ଫେସବୁକ୍ ପେଜରେ ଦେଖୁଥିଲେ ଫଲୋ ନିଶ୍ଚୟ କରବେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଗୀତା, ଗୀତାସ୍ କିଚନକେ ଆପଣମାନକୁ ସ୍ୱାଗତ କରୁଛେଁ। ମୁଇଁ ଇଟା ଗ୍ୟାସ୍‌କେ ଲୋ ଟୁ ମିଡିୟମ ରଖିଛେଁ, ଆଉ ଇଟା କଢ଼େଇ ଗୁଟେ ବସଉଛେଁ। ଯେହେତୁ ମୁଇଁ ଇଟା ବେସନର ମୋଦକ ବନାବାର୍ ଲାଗି ଯାଉଛେଁ, ଇଟା ମୁଇଁ ଦେଶୀ ଘି 4 ଚାମୁଚ ନେଇଯାଇଛେଁ। ଘିକେ ଟିକେ ତଲିବାର୍ ଲାଗି ଛାଡ଼ିଦେମା। ଘିଟା ଟିକେ ୟେଲୋ କଲର୍ ଦିଶୁଛେ। ଇଟା ଆମର୍ ଘରେ ବନାଲା ଦେଶୀ ଘି ଏ, ହେଥିର୍ ଲାଗି ୟେଲୋ କଲର୍ ଦିଶୁଛେ। ଘିଟା ଆମର୍ ଗରମ ହେଇଗଲାନ। ମୁଇଁ ଏଥି ବେସନ କପେ ନେଇଛେଁ, ଆପଣମାନେ ଯେ କୌଣସି ବେସନ ନେଇ ପାରବେ, ଘରେ ଯେନ୍‌ଟା ଆଭେଲେବଲ୍ ଥିବା। ଆପଣମାନେ ଇଟା ଗିନାଥି ବି ଗିନେ ନେଇ ପାରବେ ଆଉ କପ୍‌ଥି ବି କପେ ନେଇ ପାରବେ। ଏଛେନି ବେସନକେ ଆମେ ଇ ଘିଥି ଦେଇଦେମା। ବେଲେ ଆମେ ଘିଥି ବେସନକେ ଦେଇ ଦେସୁଁ, ଇଟା ବେସନଟା ଘି ସୋକ୍ କରସି, ବେଲେ ଇଟା ଏନ୍ତା ଲମ୍ପସ୍ ହେଇଯାଏସି। ଇଟା ଆପଣ ଧୀରେ ଧୀରେ ଭାଜି ଭାଜି ଇ ଲମ୍ପସଟା ଭାଙ୍ଗି ଦେବେ। ଇଟା ଘାଣ୍ଟି ଘାଣ୍ଟି ଆପେ ଆପେ ଇଟା ଭାଙ୍ଗି ହେଇଯିବା ଇ ଲମ୍ପସଟା। ବେସନଟା ଲଗଭଗ 10 ମିନିଟ୍ ଭାଜଲା ପରେ ଇତାର ଲମ୍ପସଟା ବି ଭାଙ୍ଗି ଯାଇଛେ, ଆଉ ଇଟା କଲର୍ ବି ଚେଞ୍ଜ ହେଇଯାଇଛେ ବେସନର। ଦେଖୁନ୍, ଆମର ଇଟା 5 ମିନିଟ୍ ଭାଜଲା ପରେ ପ୍ରପର୍ ଇ ଘିଟା ରିଲିଜ୍ ହେଲାନ। ଏଛେନ୍ ଆମେ ଇ ଷ୍ଟେଜରେ ହାଫ୍ କପ୍ ପିସା ହୁଆ ଚିନି ମିଶେଇଦେମା। ଏଛେନ୍ ଆମେ ଚିନିକେ ଏନ୍ତା ବେଟର ସାଙ୍ଗେ ଧୀରେ ଧୀରେ ମିଶାମା। ଷ୍ଟେଜରେ ଆମେ 1 କପ୍ ଗୁରସ୍ ଦେଇଦେମା। ଇ ଗୁରସ୍‌ଟା ରୁମ୍ ଟେମ୍ପରେଚରଥି ଅଛେ, ନା ଥଣ୍ଡା ଅଛେ ନା ଗରମ ଅଛେ। ଏଛେନ୍ ଇ ଗୁରସ୍‌କେ ଆମେ ଧୀରେ ଧୀରେ ଏଥି ମିକ୍ସ କର୍ମା। ଦେଖୁନ୍, ଇଟା ଏଛେନ୍ ଡୋର ସେପ୍ ଦେବା। ଆଉ ହଁ ଫ୍ରେଣ୍ଡସ୍, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବେ, ପାଶେ ଥିବାର ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ନୂଆ ଭିଡିଓ ଆପଣମାନକର୍ ପାଖକେ ପହେଲା ପହଞ୍ଚି ଯିବା। ଦେଖୁନ୍, ଗୁରସ୍ ମିଶେଇ କରି ଆମେ ଇଟା ଘାଣ୍ଟଲା ପରେ ସେମି ଥିକ୍ ହେଇଗଲାନ। ଏଛେନ୍ ଆମେ ଯେନ୍ ଗୁରସ୍‌ଥି କେଶର ମିଶେଇଥିଲା, ଏଟାକେ ଏଥି ଦେଇଦେମା। ଏଥି ଆମେ ଏଛେନ୍ ଇଲାଚି ପାଉଡର ଗୁଟେ ଦେଇଦେମା, ଇତାର ଏରୋମା ଲାଗି। ଏଟାକେ ମିକ୍ସ କରିଦେମା। ମାୱାର ଟେଷ୍ଟ ଆନବାର୍ ଲାଗି ଆମେ ଇନ ମିଲ୍କ ପାଉଡର 1 କପ୍ ନେଇଯାଇଛୁଁ। ଏଛେନ୍ ଆମେ ଇ ମିଲ୍କ ପାଉଡରକେ ଧୀରେ ଧୀରେ କରି ଏଥି ମିଶାମା। ଧୀରେ ଧୀରେ କରି ଆମେ ସବୁ ଅମୁଲ ପାଉଡରକେ ମିଶେଇଦେମା। ଯଦି ଆପଣମାନକର୍ ପାଖେ ମିଲ୍କ ପାଉଡର ନିନ, ବେଲେ ଆପଣ କାଜୁକେ ବି ଗ୍ରାଇଣ୍ଡିଙ୍ଗ କରି କରି ତାର୍ ପାଉଡର ନେଇ ପାରବେ, ଆର୍ ନାହେଲେ ନଡ଼ିଆର ବୁରାଦା ବି ନେଇ ପାରବେ। ଦେଖୁନ୍, ଆମର୍ ଇଟା ଘାଣ୍ଟି ଘାଣ୍ଟି 5ରୁ 7 ମିନିଟ୍ ହେଇଗଲାନ। ଇଟା ଦେଖୁନ୍, ଡୋର ସେପ୍ ଆସିଗଲାନ। ଏଛେନ୍ ଆମେ ଗ୍ୟାସ୍‌କେ ଅଫ୍ କରିଦେମା। ଦେଖୁନ୍, ଆମର୍ ଇଟା ଡୋଟା ପୁରା ରେଡି ହେଇଯାଇଛେ। ଏଛେନ୍ ଆମେ କେନ୍ତା ଜାନ୍ମା ଇ ମୋଦକ ହେଲାନ ବୋଲିକରି? ମୋଦକର ବେଟର ହାତେ ଟିକେ ଏନ୍ତା ଆପଣମାନେ ବେଟରକେ ନେବେ ଆଉ ଗୋଲିର ସେପ୍ ଦେବେ, ଯେନ୍ତା ହାତେ ଟିକେ ବି ନି ଲଟକୁଥିବା ବୋଇଲେ ଆପଣମାନେ ଜାନିପାରବେ ଯେ ଇଟା ହେଇଗଲାନ ବୋଲି। ଆମେ ଇ ବେଟରକେ ଗୁଟେ ବାଉଲ୍ ଥି ଟ୍ରାନ୍ସଫର କରିଦେମା ଆଉ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଆମେ ଚାଲୁନ୍ 5 ମିନିଟ୍ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଆଉ ଚାଲୁନ୍ ଏଛେନ୍ ମୋଦକର ଷ୍ଟଫିଂ ବନାମା। ପହେଲା ଆମେ ଡ୍ରାଏ ଫ୍ରୁଟ୍ସକେ ଚପ୍ କରି କାଟିଦେମା। ଆମେ ଇନେ ଗୁଟେ ଛୋଟ୍ ବାଉଲ୍ ଥି ଚପ୍ କଲା ଡ୍ରାଏ ଫ୍ରୁଟ୍ସ ନେଇଯାଇଛୁଁ। ଏଛେନ୍ ଆମେ ଏଥି ଡେସିକେଟେଡ୍ କୋକୋନଟ୍ ନେଇଯିମା 3 ଚାମଚ। ତାର୍ ସାଙ୍ଗେ ଆମେ ମିଠାସ୍ ବଢ଼ାବାର୍ ଲାଗି 1 ଚାମଚ ଚିନି ଗୁଣ୍ଡ ନେଇଯାଇଛୁଁ। ଏଇନେ ଷ୍ଟଫିଂର ବାଇଣ୍ଡିଂ ଆଏବା ବୋଲି 1 ଚାମଚ ପିନଟ୍ ବଟର୍ ନେଇଯାଇଛୁଁ। ଇଟା ଆମେ ଏଛେନ୍ ହାତେ ମିକ୍ସ କରିଦେମା। ଇଟା ଇନ ଆମର୍ ମୋଦକର ଷ୍ଟଫିଂ ରେଡି ହେଇଯାଇଛେ। ଇଟା ଏତେ ବଢ଼ିଆ ହେଇଛେ ଯେ ଆପଣ ଇଟା ସୋଜ୍ ବି ଖାଇ ପାରବେ, ବହୁତ ବଢ଼ିଆ ଲାଗ୍ବା। ଏଛେନ୍ ଆମେ ଇ ମୋଦକର ଷ୍ଟଫିଂର ଗୁଲା ବନାମା। ସବୁକେ ଏଛେନ୍ ଏନ୍ତା ସେପ୍ କରିଦେମା। ଆମେ ଇନେ ଗୁଟେ ଗୁଟେ କରି ଷ୍ଟଫିଂ ବଲ୍ ରେଡି କରିଦେଇଛୁଁ। ଆମେ ଇଟା ପିନଟ୍ ବଟର୍ ଥି ବନେଇଛୁଁ, ଆପଣମାନେ ଏଥି ଗୁଡ଼୍ ବି ୟୁଜ୍ କରିପାରବେ। ଦେଖୁନ୍, ଆମର ଇନ ଟେଷ୍ଟି ଟେଷ୍ଟି ପିନଟ୍ ବଟର୍‌ର ଷ୍ଟଫିଂ ବଲ୍ ରେଡି ହେଇଯାଇଛେ। ଆଉ ଗୁଟେ ସାଇଡ୍ ଥି ଆମର ବେଟର୍ ରେଡି ହେଇକରି ଥଣ୍ଡା ହେଇଗଲାନ। ଚାଲୁନ୍ ଏଛେନ୍ ମୋଦକ ବନାବା ଷ୍ଟାର୍ଟ କର୍ମା। ଆମେ ଇନ ଗୁଟେ ମୋଦକର ମୋଲ୍ଡ ନେଇଯାଇଛୁଁ, ଇଟା ମାର୍କେଟ ନେ ଇଜିଲି ମିଲି ଯାଏସି। ଇଟାକେ ଏଛେନ୍ ଖୁଲିଦେମା। ଇଟା ଏଛେନ୍ ଘି ଥି ଟିକେ ଗ୍ରୀସ୍ କରିଦେମା। ଘି ଦେବାର ଦ୍ୱାରା ବେଟରଟା ଇଥି ନି ଲଟକେ। ଆମେ ଇ ବେଟର ନୁ କିଛି ଡୋ ନେମା ଆଉ ଇ ମୋଲ୍ଡ ଥି ଦେମା। ଏଛେନ୍ ଇ ମଝି ଥି ଷ୍ଟଫିଂ ଦେମା। ଆଉ ଟିକେ ଏଥି ବେଟର ଦେଇଦେମା। ଏଛେନ୍ ଇ ମୋଲ୍ଡକେ ଖୁଲମା। ୱାଓ, ଦେଖୁନ୍ ଆମର୍ ମୋଦକଟା କେନ୍ତା ବଢ଼ିଆ ରେଡି ହେଇଛେ। ଆପଣମାନେ ବି ଏନ୍ତା ଟ୍ରାଏ କରବେ। ଏଛେନ୍ ମୁଇଁ ହାତେ କେନ୍ତା ମୋଦକ ବନାସନ୍ ବତାମି। ବେଟର ନୁ ମୁଇଁ କିଛି ଡୋ ନେଇ ଯାଉଛେଁ। ଇଟାକେ ଆମେ ଗୋଲ ସେପ୍ ଦେଇଦେମା। ଇତାର ସାଇଡ୍ ସାଇଡ୍‌କେ ଏନ୍ତା ଦବେଇ ଦେମା। ଆଉ ଏଥି ଷ୍ଟଫିଂକେ ଭରିଦେମା। ହାତେ ଇଟାକେ ମୋଦକର ସେପ୍ ଦେମା। ଏଛେନ୍ ଆମେ ଇ ଚାମୁଚ୍ ଥି ଏନ୍ତା ସାଇଡ୍ ଆଡ଼େ ଏନ୍ତା ଏନ୍ତା ଡିଜାଇନ ବନେଇଦେମା। ଦେଖୁନ୍, ଆମର୍ ହ୍ୟାଣ୍ଡମେଡ୍ ମୋଦକ ରେଡି ହେଇଗଲା। ଆପଣମାନେ ବି ଏନ୍ତା ହାତେ ବି ବନେଇ ପାରବେ। ଦେଖୁନ୍, ଇଟା 200 ଗ୍ରାମ ବେସନ ଥି ଗଣେଶ ମହାପ୍ରଭୁର ପ୍ରିୟ ମୋଦକ ବନି ଯାଇଛେ। ଏଛେନ୍ ଇଟାକେ ଟିକେ ଡେକୋରେସନ କର୍ମା। ଆମେ ଏଛେନ୍ ଇ ମୋଦକକେ ନେମା, ଏଥି ଟିକେ ଫୁଡ୍ କଲର ଦେଇଦେମା, ଏଥି କେଶର ଥି ଟିକେ ସଜେଇଦେମା। ପିସ୍ତା ଗୁଟେ ଦେଇଦେମା। ଆଉ ଗୁଟେ ହେନ୍ତା ସଜେଇଦେମା। ଦେଖୁନ୍, ଇନେ ଗଣେଶ ଭଗବାନକେ ଭୋଗ ଲଗାବାର୍ ଲାଗି ରେଡି ହେଇଗଲା ଆମର୍ ମୋଦକ। ଆପଣମାନେ ବି ଘରେ ନିଶ୍ଚୟ ଟ୍ରାଏ କରବେ। ଦେଖୁନ୍, ଇଟା ଆମର୍ ମୋଦକ ରେଡି ହେଇଗଲା। ଫ୍ରେଣ୍ଡସ୍, ମୁଇଁ ଏଛେନ୍ ମୋଦକକେ କାଟି କରି ଦେଖାମି। ଏନ୍ତା ମୁଲାୟମ ହେଇଛେ, ଆଉ ଭିତରର ଷ୍ଟଫିଂ ବି ବଢ଼ିଆ ସଫ୍ଟ ହେଇଛେ।